ଆଜି ହେଲା ରଏବାର୍। ଆଉ ରଏବାର୍ ଦିନ କିଛି ଗୁଟେ ସ୍ପେଶାଲ୍ ଆଇଟମ୍ଟେ ଘରେ ନାଇଁ ବନଲେ ଘରର୍ ଲୋକକୁ କାହାକୁ ବି ଭଲ୍ ନାଇଁ ଲାଗେ। ତ ଆଜି ଆମର୍ ଗାଁକେ ବୁଲେଇ ଆନିଥିଲେ ଗୁଟେ ମାଛବାଲା ଦାଦାଟେ ଚୁନା ମାଛ, ଯେନ୍ଟାକି ସେ ନଦୀନୁ ଧରିକିରି ଆନିଥିଲେ। ତ ମୁଇଁ ତାକର୍ନୁ ଚୁନା ମାଛ କେଜେ ଖଣ୍ଡେ ତାକେ କିନ୍ଲି। ତାର୍ପରେ ବାରିଆଡ଼ୁ କଦଲ୍ ପତର୍ଟେ କାଟିକିରି ଆନି ଆଇଲି। ତାର୍ପରେ ଯେନ୍ ମାଛ୍କେ ଯେନ୍ ଦାଦାନୁ କିନିଥିଲି, ତାର୍ପରେ ସେ ଜରିନୁ ତାକେ କାଢ଼ି ନେଲି। ତାର୍ପରେ ସେଥି ଯେନ୍ କୁଟା କାଟି ଯେନ୍ଟା ଯେନ୍ଟା ଲାଗିଥିଲା କିନି, ତାକେ ସଫା କରିନେଲି। ଆପଣମାନେ ଦେଖିପାରୁଥିବେ କେତେ କୁନୁ କୁନୁ ଚୁନୁ ଚୁନୁ ମାଛମାନେ। ତାପରେ ତାକେ ମୁଇଁ ତଲେ ରଖିନେଲି ଆଉ ତାକେ ଭଲ୍ କିନା ସଫା କରିନେଲି। କାଏଁକରି କି ତାକେ ଯଦି ନାଇଁ ପୁଟ୍ଲେ ପିତା ଲାଗ୍ବା, ସେଥିର୍ଲାଗି ବୋଲିକିରି ତାକେ ପୁଟ୍ବାର୍ ଲାଗି ବୋଲିକିରି ତାକେ ତଲେ ଢାଲିନେଲି। ଏନ୍ତା କରିକିରି ମୁଇଁ ସବୁ ମାଛ୍କେ ଧୁଇଦେଲି। ତାପରେ କଦେଲ୍ ପତର୍ ଗୁଟେକେ ଆନ୍ଲି, ଧୁଇକିରି ଯେନ୍ ମାଛ୍କେ ରଖିଥିଲି କିନି, ତାକେ ହେତି ମୁଇଁ ଢାଲିଦେଲି। ତାର୍ପରେ କିନି ତାର୍ପରେ ହେତି ମୁଇଁ ସବୁ ପ୍ରକାର୍ ମସଲାକେ ମିଶାଲି। ପହେଲା ଲୁନ୍ 1 ଚାମଚ ଦେଇଦେଲି, ତାର୍ପରେ ହଲ୍ଦି ଦେଇଦେଲି, ଆଉ ସେଥି ଚାମଚେ ବାଗୁର୍ ମିର୍ଚା ଗୁଣ୍ଡ ଦେଇଦେଲି। ଆଉ ତାକେ ଭଲ୍ କିନା ମୁଇଁ ସାନି ନେଲି। ସାନିକିରି 3-4 ମିନିଟ୍ ଲାଗି ତାକେ ରଖିନେଲି। ହେ ଭିତରେ କିନି ମୁଇଁ ଗେସ୍କେ ଜାଲି ନେଲି, ଆଉ ହେତି କିନି ତାୱାକେ ବସେଇ ନେଲି। ତାୱା ଯେନ୍ତା ତତଲା, ସେଥି ମୁଇଁ ସୁର୍ଷ ତେଲ୍ 3-4 ଚାମଚ ଢାଲି ନେଲି। ତେଲ୍ ଯେନ୍ତା ତତିଗଲା, ସେଥି ମାଛ୍କେ ପକେଇ ନେଲି। ଉଲ୍ଟେଇ ପୁଲ୍ଟେଇ କିରି ମାଛ୍କେ ଭଲ୍ କିନା ମୁଇଁ ଭାଜିଦେଲି, ଯେନ୍ତା କି ପୁରା ଲାଲ୍ ଲାଲ୍ ଦିଶୁଥିଲା, ଦେଖବାର୍ ଲାଗି ବି ବହୁତ ସୁନ୍ଦର୍ ବି ଦିଶୁଥିଲା। ଆଉ ଦେଖିକିରି ତ ରହି ବି ନାଇଁ ହଉଥେ, ଖାଇବାର୍ ଲାଗି ବି ବହୁତ ଜୋର୍ ମନ୍ ହଉଥିଲା। ଏନ୍ତା କରି ମୁଇଁ ସବୁ ମାଛ୍କେ ଭାଜି ନେଲି। 5-6 ମିନିଟ୍ ଭିତରେ ସେ ଚୁନା ମାଛର୍ ଭଜାଟା ବି ରେଡ଼ି ହେଇଯାଇଥିଲା। ତାର୍ପରେ ତାକେ ଗୁଟେ ପ୍ଲେଟ୍ ଥି କାଢ଼ି ନେଲି। ତାପରେ ତାକେ ଭଲ୍ କରି ରଖିକିରି, ତାପରେ ତାକେ ପଖାଲ୍ ଭାତ୍ ସାଙ୍ଗେ ଆମେ ଗରମ୍ ଗରମ୍ଟା ଖାଏଲୁଁ। ତ ଆପଣମାନେ ବି ବନେଇକିରି ଖାଉନ୍ ଆଉ କେନ୍ତା ଲାଗ୍ଲା କହେବେ। Thank you for watching. ଯଦି ଭଲ୍ ଲାଗ୍ଲା ଭିଡ଼ିଓଟା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ।